ଏନ୍ତା କାଣା ହେଲା ଯେ ଇ ଲୋକ୍ ଇନେକେ ବହୁତ ଝମେଲା କରୁଛନ୍, ଆଉ ଯେତେ ଲୋକ୍ ବି ବୁଝାଲେ କାଏଁ ଯେ ନାଇଁ ବୁଝବାର୍? ଚାଲ ଆଗେ ଦେଖମା। ବେଡ଼ା ପୁଲିସ। ଫାଇନାଲି ଆମେ ବିହା ଘରକେ 12:30 ବଜାନେ ପହଞ୍ଚସୁଁ ଆଉ ଫାର୍ଷ୍ଟ ନେ ମୋର୍ ମା କେ ଭେଟି ଦେସୁଁ। ମୁଇଁ ଘରୁ ବାହାରିଲା ବେଲେ ଭାବୁଥିଲି ଯେ ଭୋଜି ଷ୍ଟାର୍ଟ ହେଇଥିବା ନା ବଲିକିନା, ବାକି ଇନେକେ ଆସିକରି ଦେଖଲି ଯେ ବିଲକୁଲ ବି ଷ୍ଟାର୍ଟ ନାଇଁ ହେବାର୍ ତା। ଚାଲ, ଇ ବିହା ଘରେ ନେ କାଣା କାଣା ଆଇଟମ ଅଛେ ଯେ ସେଟା ବି ତମକେ ମୁଇଁ ଦେଖଉଛେଁ। ସବୁ ଜିନିଷ ତ ଦୁହାରୁଛନ୍ ଗୁଟେ ଗୁଟେ କରି। ଗୁଟେ କଥା ତମକେ ପଚାରବାର ଥିଲା, ତମର ଗାଁର ଭୋଜି ନେ ବଫେ ସିଷ୍ଟମ ସେ କରସ କି ତଲେ ବସେଇ କରି ସେ ଭୋଜି ଦେସ? କମେଣ୍ଟ ନେ କହେବ। रुको जरा, सबर करो। ସବସେ ଫାର୍ଷ୍ଟ ଆଇଟମ ହେଲା ରସଗୁଲା, ଆଉ ସେକେଣ୍ଡ ଆଇଟମ ହେଲା ପାୟସ, 3 ନମ୍ବର ଆଇଟମ ହେଲା ଚିକେନ, ଆଉ 4 ନମ୍ବର ଆଇଟମ ହେଲା ମାଛ, 5 ନମ୍ବର ଆଇଟମ ହେଲା ପାପଡ଼, ଆଉ 6 ନମ୍ବର ଆଇଟମ ହେଲା ଟମାଟୋ ଖଟା, 7 ନମ୍ବର ଆଇଟମ ହେଲା ଡାଲି ଫ୍ରାଏ କଲାଟା, ଆଉ 8 ନମ୍ବର ଆଇଟମ ହେଲା ପଲଉ ଭାତ, ଆଉ 9 ନମ୍ବର ଆଇଟମ ହେଲା ସାଦା ରାଇସ୍। ଫାଇନାଲି ଭୋଜି ଷ୍ଟାର୍ଟ ହେଇଯାଇ ସାରଲା ନା, ଆଉ ଦେଖୁଛ ତ ଗୁଟେ ଗୁଟେ କରି ଛିନବାଟା ଷ୍ଟାର୍ଟ ବି କରି ଦେଇ ସାରଲେ ନା। ଆଜିକାଲି ଥଣ୍ଡା ସିଜନ ତ ସେଥିର୍ ଲାଗି ଟାଇମ ପୁରା ଫଟାଫଟ ପଲେଇ ଯାଉଛେ, ଜାଣି ବି ନାଇଁ ହେବା। ସବୁ ଲୋକ୍ ତ ମିଠା ରାଇସ୍, ପ୍ଲେନ ରାଇସ୍, ମାଛ, ଚିକେନ ଛିନି କରି ଖାଇ ଦେଇ ସାରଲେ ନା। ମୁଇଁ ଆରୁ ଜଗିଥିବି ତାକେ? ମୁଇଁ ବି ଯାସି ଖଲି ଗୁଟେ ଧରବି ଆର୍ ମାଗବି। ଇ ଭୋଜି ନେ ଦୁଇଟା ଅପସନ ଅଛେ, ଏକ ରେ ହେଲା ଚିକେନ ଆଉ ସେକେଣ୍ଡ ରେ ହେଲା ମାଛ। ମୁଇଁ ଗୁଟେ କଥା ଡିସାଇଡ କରି ନାଇଁ ପାରୁଥାଇ, ଚିକେନ ହେଇଛେ ମାଛ ହେଇଛେ, କାଣା ଖାଇବି ବଲି କରି ମୁଇଁ ଭାବି ବି ନାଇଁ ପାରୁଥାଇ। ଭାତ ଶାଗ ଛିନି ଛିନି ଡିସାଇଡ କଲି ଯେ ଫାର୍ଷ୍ଟ ନେ ମାଛ ଖାଇଦେସି, ସେକେଣ୍ଡ ଟାଇମ ନେ ଚିକେନ ଆସିକିନା ଖାଇବି। ଇଆଡ଼େ ଖାନା ଖାଇବାଟା କଣ୍ଟିନ୍ୟୁ ଚାଲିଛେ, ଆଉ ସିଆଡ଼େ ନେ ଦେଗ ଅଂଶିକିନା ଆସୁଥିସନ୍। ଇଆଡ଼େ ଆମର କ୍ରିକେଟ ଟିମ ର ପିଲାମାନେ ବି ସବୁ ଭୋଜି ଖାଇ ଆସିଥିସନ୍, ଆରୁ ମତେ କହେସନ୍ ଯେ ଫଟାଫଟ ଖାଇକର ଚାଲ କ୍ରିକେଟ ଖେଲମା। ମୁଇଁ ବି ଫଟାଫଟ ଭୋଜି ଖାଏସି ଆର୍ ଘରକେ ପଲେଇ ଆଏସି।